ଜୁହାର୍ ମୋର୍ ଭାଇ ବହିନୀ ମନ୍। କୋରାପୁଟିଆ ଦେଶିଆ ରାନ୍ଧା ଲଗେ ମୋର୍ ସବୁ ଭାଇ ବହିନୀ ମନ୍କେ ସ୍ୱାଗତ କଲିନି। ଆଶା କଲିନି ମାପୁରୁ ଧର୍ମେ ସବୁ ଲୋକ୍ ନିମାନ୍ ରହିସା। ମୋର୍ ଭାଇ ବହିନୀ ମନ୍, ଆଜିକାଲି ଶୀତ୍ ଦିନେ ନାନା ପ୍ରକାର ଶାଗ୍ ଡାଲ୍ ମିଲଲାନି। ସେଥି ଭିତରେ ନିକି ମୁଇଁ ଆଜି ମେଥି, ପାଲକ୍ ଆରି ମଟର୍ ଶାଗ୍ ରାନ୍ଧବି। ମୋର୍ ଭାଇ ବହିନୀ ମନ୍, ତମକେ ଭଲ୍ ଲାଗଲେ ନିଶ୍ଚୟ ରାନ୍ଧି କରି ଖା। ଅଲପ୍ ଦେଖି ଦେଖା କେନ୍ତି ମୁଇଁ ରାନ୍ଧଲିନି, ରାନ୍ଧା ଭଲ୍ ଲାଗଲେ ତୁମି ରାନ୍ଧି କରି ଖା। ଆମକେ ପ୍ରଥମ ଦରକାର ହେସି, ଦେଖା ଭାଇ ବହିନୀ ମନ୍, ପିଆଜ୍, ଲସୁନ୍, କାଞ୍ଚାମରିଚ୍, ଆଦା। ପିଆଜ୍‌କେ ଆମେ ତେଲ୍ ଲଗେ ଅଲପ୍ ଭାଜି ଦେମ୍। ତାର୍ ପଛେ ଆମକେ ଦରକାର ହେସି ଧନିଆ ପତର୍, ଏଟା ଫୁଟନା କରବା ପାଇଁ କାଞ୍ଚାମରିଚ୍ ଆରି ପିଆଜ୍। ତାର୍ ପଛେ ଅଧ୍ ଗିନା ପାରା ମଟର୍ ନେଲି ଅଛି, ଆରି ଏଟା ମେଥି ଶାଗ୍, ଏଟା ପାଲକ୍ ଶାଗ୍। ପ୍ରଥମ ନିକି ଭାଇ ବହିନୀ ମନ୍, ଆମେ ମେଥିକେ ଆରି ପାଲକ୍ ଶାଗ୍‌କେ କାଟିଦେମ୍ ସାନ୍ ସାନ୍ କରି। ଅଲପ୍ ଧୋଇ କରି ସଙ୍ଗେଇଲି ଅଛି, ସାନ୍ ସାନ୍ କରି କାଟିଦେମ୍। ବାଛି କରି, ଧୋଇ କରି ସଙ୍ଗେଇ ରହିଲି। ଏନ୍ତି କରି ସାନ୍ ସାନ୍ କରି ଆମେ କାଟି ପକାମା। ପାଲକ୍ ଶାଗ୍ ଗୋଟେ ବିଡ଼ା ନେଲି ଅଛି, ତାକେ ମିଶା ଧୋଇ କରି ପାନି ଛାଡ଼ବାକେ ସଙ୍ଗେଇ ରହିଲି, ପାନି ଝର ବୋଲି। ତାକେ ମିଶା ଏନ୍ତି ସାନ୍ ସାନ୍ କରି କାଟି ଦେଇ ମେଥି ଲଗେ ମିଶାଇ ଦେମ୍। ତାର୍ ପଛେ ମୋର୍ ଭାଇ ବହିନୀ ମନ୍, ଏ ପିଆଜ୍‌କେ ତେଲ୍ ଲଗେ ଅଲପ୍ ଛାନୁ। ଏବେ ଆମେ ଚୁଲିକେ ଲଗାଇଦେମ୍, ତାର୍ ପଛେ କଢ଼େଇ ବସାଇଦେମ୍। ଏ କଢ଼େଇ ଲଗେ ଅଲପ୍ କାଇ ସେ ସୂର୍ଯ୍ୟମୁଖୀ ତେଲ୍ ପକାଇଦେମ୍, 1 ଚାମଚ ପାରା। ନାଇଁ, 2 ଚାମଚ ପାରା ପକାମା, କାଇକେ ବୋଇଲେ ପିଆଜ୍ ଛାନବାର ଅଛି। 2 ଚାମଚ ପକାଇଦେଲି। ଇଥି ପିଆଜ୍ ଅଲପ ଅଲପ ଛାନିଦେମ୍ ତେଲ୍ ଗରମ। ଦେଖ ମୋର୍ ଭାଇ ବହିନୀ ମନ୍, ଚିକନ୍ ଗରମ ହେଇଗଲା। ତାକେ ପିଆଜ୍ ଆମେ ଛାନବାକେ ଅଲପ ପକାଇଦେମା। ଅବକା ପିଆଜ୍ ଏକା ଛାନୁ। ଦେଖ ମୋର୍ ଭାଇ ବହିନୀ ମନ୍, ବେଶୀ ପିଆଜ୍ ଫ୍ରାଏ ହେବାକେ ନ ଦେମ୍। ଏତ୍କି କଢ଼େଇ ଲଗେ ରନି, ଅଲଗା ଗିନା ଲଗେ ବେଟି ଦେମ୍। କାଇକେ ବୋଇଲେ ଆମେ ଆକେ ଗ୍ରାଇଣ୍ଡର କରବାକେ ପଡ଼ସି। ଗ୍ରାଇଣ୍ଡର କଲେ ହେସି, ହଲ୍ଦି ମରିଚ ବାଟବା ପାକନା ଲଗେ ବାଟଲେ ମିଶା ହେସି। ସବୁ ବେଟି ଦେଲୁ। ଏବେ ହଲ୍ଦି ମରିଚ ବାଟବା ପାକନା ଲଗେ, ନହେଲେ ଗ୍ରାଇଣ୍ଡର ଲଗେ। ଦେଖ ମୋର୍ ଭାଇ ବହିନୀ ମନ୍, ଏବେ ଗ୍ରାଇଣ୍ଡର ଆନଲି, ଗ୍ରାଇଣ୍ଡର ଲଗେ ଏଦେ ଧନିଆ ପତର ପକାଇଲି, ତାର୍ ପଛେ ଏଦେ ଅଲପ ଭାଜି ରହିଲା ପିଆଜ ପକାଇଲି, ପିଆଜ ପକାଇଲି, ତାର୍ ପଛେ ଲସୁନ ବୁତେକ ନାଇଁ, ଗୋଟେ ଦୁଇ ତିନି ପାକୁଡ଼ି ପାରା ପକାଇଲି, ତାର୍ ପଛେ ତିନିଟା ମରିଚ ପକାଇଲିନି, ତାର୍ ପଛେ ଆଦାକେ ଅଲପ ସାନ ସାନ କରି କାଟି କରି ପକାଇଦେମି। ଅଦା ପକାଇଲି, ତାର୍ ପଛେ ଦହି ଗୋଟେ ଅଧ କପ୍ ତିରନି ଖଣ୍ଡେକ ବୁତେକ ନେଲି ଅଛି, ଏଟା ପକାଇଲିନି। ଏତିକି ଆମେ ଏବେ ଗ୍ରାଇଣ୍ଡର କରୁ। ଦେଖ ମୋର୍ ଭାଇ ବହିନୀ ମନ୍, ବାଟି କରି ଦାରି ଆଇଲି। କେଡ଼େ ସୁନ୍ଦର ଏଦେ ବାଟଲା କେଶରୀ ଚୁନା ସବୁ ମିଶିକରି ଚୁନା ପାରା ହେଇଗଲା। ତାକେ ଆମେ ବେଟି ଦେଲୁ ଗୋଟେ ଜାଗା ଲଗେ। ଏବେ ଆମେ ରାନ୍ଧା ଘରେ ଯୁ। ଦେଖ ମୋର୍ ଭାଇ ବହିନୀ ମନ୍, ଏବେ ମୁଇଁ ଚୁଲି ଲଗାଇଦେଲି। ତାର୍ ପଛେ ଏଦେ ଗୋଟେ ସାନଟା ଫେନ୍ ବସାଇଦେଲି। ଆକେ ଅଲପ 2 ମିନିଟ୍ ଗରମ ହେବାକେ ଦେମ୍। ଗରମ ହେଲା ପଛେ ସୂର୍ଯ୍ୟମୁଖୀ ତେଲ୍ ଅଲପ ପକାମ୍। 1 ଚାମଚ ସୂର୍ଯ୍ୟମୁଖୀ ତେଲ୍ ପକାଇଲି। ତାର୍ ପଛେ ସମ୍ କଲର୍ ପକାମା। ଏଦେ ପକାଇଲି। ତାର୍ ପଛେ କାଚା ମରିଚ ଦୁଇଟା ସାନ ସାନ କରି କାଟି ଅଛି, ତାକେ ପକାଇଦେମି। ତାର୍ ପଛେ ଲସୁନ ଆମେ ଯେନ୍ ଛାଡ଼ି ଦେଲୁ, ସେଟା ସାନ ସାନ କରି କାଟି ଅଛି, ତାକେ ପକାଇଦେମି। ତାର୍ ପଛେ ପିଆଜ ମୁଇଁ ସାନ ସାନ କରି ଛାଡ଼ି ଦେଲି, ତାକୁ ମୁଇଁ ପକାଇଦେମି। ସେଟା ମୁଇଁ ପକାଇଦେମି। ଏବେ ଆମେ ଶୁଖନା ଅଲପ ପିଆଜ ସୁନେଲି କଲର୍ ରହିଲା ପରେ ଅଲପ ଘାଣ୍ଟୁ। ଦେଖ ଆମର ଭାଇ ବହିନୀମନ, ପିଆଜ ଅଲପ ଅଲପ ସୁନେଲି କଲର୍ ରହି ଆଇଲା। ଆମେ ଏବେ କାଇ କରୁ, ଏ ଯେନ୍ ଆମେ ପେଷ୍ଟ ବନାଇ ରହିଲୁ, ବାଟି ରହିଲୁ, ତାକେ ପକାଇଦେମୁ। ଆମେ ଗ୍ୟାସ୍କେ ଅଲପ ସିମ୍ କରି ପକାମୁ। ତାର୍ ପଛେ ଅଲପ ପାନି ଗୁଡ଼ିକ ପକାଇଦେମୁ, ନହେଲେ ତଲେ ପଡ଼ି ଯାଇସି ଗ୍ୟାସ୍ ମସଲା। ତାର୍ ପଛେ ଆମେ କାଇ କରୁ, ଏ ମଟରକେ ଏତେ ପକାଇଦେମୁ। ମଟରକେ ପକାଇଦେଲୁ। ଏବେ ଗୋଟେ 2 ମିନିଟର ପାଇଁ ଢାବନା ଢାବି କରି ସିଝବାକେ ଦେମୁ। A few minutes later. ଦେଖ ଆମର ଭାଇ ବହିନୀମନ, 2 ମିନିଟ ହେଇଗଲା। ଏବେ ଅଲପ ଉକଲବାକେ ଛାଡ଼ବାକେ ଦେଇଦେଲୁ। ଏବେ ଆମେ କାଇ କରୁ, ନୁନ୍ ସ୍ୱାଦ ଅନୁସାରେ ପକାଇଦେମୁ। ଯେତ୍କି ଦରକାର ଅଛି ସେତ୍କି। ମରିଚ ଗୁଣ୍ଡ ଖଣ୍ଡେ ଅଧ ଚାମଚ ପକାଇଦେମୁ। ତାର୍ ପଛେ ଜିରା ଗୁଣ୍ଡ ଖଣ୍ଡେ ପକାଇଦେମୁ। ତାର୍ ପଛେ ହଳଦୀ ଗୁଣ୍ଡ ଖଣ୍ଡେ ପକାଇଦେମୁ। ପକାଇକରି ଅଲପ ମିଶାଇଦେମୁ। ଦେଖ ଆମର ଭାଇ ବହିନୀମନ, ମିଶିଗଲା। ତାର୍ ପଛେ ଆମେ ଏ ମେଥି ଶାଗ୍ ଆର୍ ଏ ପାଲକ୍ ଶାଗ୍ ମିଶାଇ କରି କାଟିଦେଲୁ, ତାକେ ପକାଇଦେମୁ ଉପରେ। ଉପରେ ପକାଇଦେଲୁ। ତାର୍ ପଛେ ଅଲପ ଘାଣ୍ଟି ଦେମୁ। ଘାଣ୍ଟି କରି ଗ୍ୟାସ୍କେ ସିମ୍ କରି ଆମେ ଗୋଟେ 5 ମିନିଟର ପାଇଁ ଛାଡ଼ିଦେମୁ, ଯେନ୍ତିକି ଆମର ପାଲକ୍ ଆରି ମେଥି ଶାଗ୍ ନିମ୍ମାନ ହେଇକରି ସିଝି ପକାଇସି। ଦେଖ ଆମର ଭାଇ ବହିନୀ, ଏବେ ଆମେ ଗୋଟେ ଗ୍ୟାସ୍କେ ସିମ୍ କରି ଏକା ଗୋଟେ 5 ମିନିଟର ପାଇଁ ଢାବନା ଢାବି ସିଝବାକେ ଦେମୁ। ମୋର ଭାଇ ବହିନୀମନ, କେଡ଼େ ସୁନ୍ଦର ହେଇଗଲା ଏଦେ ଆମର କାଇସେ ମେଥି ଶାଗ୍, ମେଥି ଆରି ମଟର ଶାଗ୍। ବେଶୀ ସମୟ ନ ଲାଗେ ମୋର ଭାଇ ବହିନୀମନ, ଅଧ ଘଣ୍ଟା ଭିତରେ ସବୁ ବନାଇ ଦେଇ ହେସି। ତମେ ମୁଇଁ ବନାଇଲା ଏନ୍ତି ବନାଇ କରି ଖାଇ ଦେଖା, ତମକେ ନିଶ୍ଚୟ ଭଲ୍ ଲାଗ୍ସି ମୋର ଭାଇ ବହିନୀମନ। ଏବେ ମୁଇଁ ଗ୍ୟାସ୍ ବନ୍ଦ କଲିନି, ଆରି ଉତରାଇ କରି ନେଇକରି ଖାଇବାକେ ଦେବି ବେ। ଜୁହାର ମୋର ଭାଇ ବହିନୀମନ, ସବୁ ଲୋକକେ ମୋର ଜୁହାର। ସବୁ ଲୋକ ଏନ୍ତି ଏକା ମକେ ଆଶୀର୍ବାଦ ଦେଇତି ରୁଆ। ଆରି ମୁଇଁ ରାନ୍ଧଲି ଯେନ୍ତି ମେଥି ଶାଗ୍ ଆରି ମଟର ଶାଗ୍, ସେନ୍ତି ତମେ ରାନ୍ଧି କରି ଖାଇ ଦେଖା। ଜୁହାର ଭାଇ ବହିନୀମନ, ରଖଲିନି।